ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଉ ଗୁଟେ ନୂଆ ବ୍ଲଗରେ ଆପଣମାନକେ ସ୍ୱାଗତ ଜଣାଉଛେଁ। ତ କେନ୍ତା ଅଛ ସଭେ? I Hope ସବୁ ଭଲ୍ ଏକା ଥିବ। ତ ଗାଇସ୍, ସକାଲର 8ଟା ବାଜିଛେ, ଆଉ ଉଠା କରି ବ୍ରସ୍ ରସ୍ କଲି ନା, ଆଉ ମୋର୍ ମ୍ୟାଡ଼ାମ୍ ନାସ୍ତା ବନଉଛନ୍, ଆଉ ନାସ୍ତାରେ କାଣା ଅଛି ଯେ ତମକେ ଦେଖାମି। ତ ଗାଇସ୍, ଆଜିର ଭିଡ଼ିଓ ବହୁତ ହି ଇଣ୍ଟରେଷ୍ଟିଂ ଭିଡ଼ିଓ ହେବାକେ ଯାଉଛେ, ତ ଟିକେ ବି ସ୍କିପ୍ ନି କରେ, ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖବେ। ଗାଇସ୍, ଯେ ମାନେ ଏବର ପତେ ଲାଇକ୍ ନି କର, ଭିଡ଼ିଓକେ ଲାଇକ୍ ଗୁଟେ କରିଦେବ ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ ଗୁଟେ କରିଦେବ ୟାର। ଲାଥା ମାରକେ ହାତ ମାର, ଲେକିନ୍ ଗୁଟେ ସବସ୍କ୍ରାଇବ୍ କରିଦେବ, ଠିକ୍ ଅଛି? ସମ୍ବଲପୁରୀ ବାଗେ ଟିକେ ସପୋର୍ଟ କର ୟାର। କପଲ୍ସ ମାନକେ ତ ସପୋର୍ଟ କରସ ଆପଣ ମାନେ, ଲେକିନ୍ ଆମର ଦୁଇ ଲୋକକେ ସପୋର୍ଟ ନି କରବା ୟାର, ଆମର ଭିଡ଼ିଓ ମାନେ ଭାଇରାଲ ନି ପାରବା, ତ ସପୋର୍ଟ ଟିକେ କରିଦେବ ୟାର। ତ ମୋର୍ ମ୍ୟାଡ଼ାମ୍ ଏବେ ନାସ୍ତା ବନାଲେ ନା। ଗୁଡ୍ ମର୍ଣ୍ଣିଂ କହିଦିଅ। Good morning. Guys, ତ ନାସ୍ତା କାଣା କାଣା ବନେଇଛେ ଦେଖେଇ ଦିଅ ଟିକେ। ଦେଖେଇ ଦିଅ, ଉଠାଅ, ଦେଖେଇ ଦିଅ, ଏଥି କାଣା ଅଛି। ତ ଗାଇସ୍, ନାସ୍ତା ବନାଲେ ନା, ଆଉ ଗୁଲଗୁଲିଆ ଆଉ ଚଟନି ବନେଇଛନ୍। ତ ଏବେ ନାସ୍ତା କର୍ମା। ଆଉ ଖାଉଛନ୍ ବି ନା ୟାର, ଏକଲା ଏକଲା ଖାଉଛନ୍। ତ ନାସ୍ତା ଆସ୍ତା ମୁଇଁ ବି ଖାଇସି ୟାର, ମତେ ବି ଭୋକ୍ ଲାଗୁଛେ। ନାସ୍ତା ଆସ୍ତା ଖାଇକରି ବୁଲି ଯିବାର ଅଛି ବାହାରକେ ଟିକେ। ତ ଗାଇସ୍, ବାହାରକେ ଟିକେ ଆସିତିନି, ଖରା ଖୁରି ହଉଛେ କାଁ ବୋଲି କରି ଦେଖବାର୍ ଲାଗି, ଆଉ ବହୁତ ଖରା ହଉଛେ ୟାର। ତ ଆଜି ଗୁଟେ ଏନ୍ତି ଜାଗାକେ ଯିମୁ, ମତଲବ ବହୁତ ଭଲ୍ ଲାଗ୍ବା ୟାର, ଆପଣମାନେ ଦେଖବେ ବେଲେ ପୁରା ଖୁସି ଲାଗିଯିବା। ଆଜି ପୁରା ପାହାଡ଼ର ଉପରେ ଗୁଟେ ମନ୍ଦିର ଗୁଟେ ଅଛେ, ତ ହେନ ଯିବାର ଅଛେ। ଗାଇସ୍, ଏତ୍କି ଭଲ୍ ସିନ୍ ଅଛେ ହେନ ଯେ ଆଉଟ୍ କଣ୍ଟ୍ରିର ଲୋକମାନେ ବି ଦେଖି ଆସଛନ୍, ଏତ୍କି ଭଲ୍ ସିନ୍ ଅଛେ। ତ ଆପଣମାନେ ବି ଦେଖବେ, ତ ଭିଡ଼ିଓକେ ଟିକେ ବି ସ୍କିପ୍ ନି କରବେ, ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହେବେ। ତ ଗାଇସ୍, ମୁଇଁ ନାସ୍ତା କରିଦେଇ, ଆଉ ମୋର୍ ୱାଇଫ୍ ବି କରି ସାରି। ତ ଏବେ ମୋର୍ ୱାଇଫ୍ ବର୍ତନ ଧୋଇ, ତାପରେ ଧୋଇ ସାରି ଦେଇ, ତାପରେ ରେଡ଼ି ରୁଟା ହେଇକରି ବୁଲି ଯାଇ। ତ ଭିଡ଼ିଓକେ ଟିକେ ବି ସ୍କିପ୍ ନାଇଁ କରି ମୋର୍ ଗାଇସ୍ ମାନେ। ଫ୍ରେଶ୍ ହେସୁଁ, ତାପରେ ଯିମା। ତ ଗାଇସ୍, ଗାଧି ଗୁଧା କରି ମୁଇଁ ଫ୍ରେଶ୍ ହେନି ନା, ଆଉ ମୋର୍ ୱାଇଫ୍ ବି ଗାଧେଲା ନା, ଲେକିନ୍ ସେମାନେ ରେଡ଼ି ହଉଛନ୍ ତାଲ୍। ଦେଖୁଛ, ଆଉ କନଫ୍ୟୁଜରେ ରହିଯାଇଛନ୍ କେନ୍ ଡ୍ରେସ୍ ପିନ୍ଧିବେ ବୋଲିକରି। ଆଉ କାଲି ଲେଖା କପଡ଼ା ବହୁତ ସାରା କିଣିକରି ଆନଛେ ମୋର୍ ୱାଇଫ୍ର ଲାଗି, ତ ସେଥିର୍ ବ୍ଲଗ୍ ତ ବନେଇ ନାଇଁ ପାରି ନା। ଆଉ ଏତ୍କି ସାରା କପଡ଼ା ନୂଆ ନୂଆଟା ପଡ଼ିଛେ, ହେଲେ କନଫ୍ୟୁଜରେ ରହିଯାଇଛନ୍ କେନ୍ଟା ପିନ୍ଧିମି କେନ୍ଟା ନାଇଁ ବୋଲିକରି। ତ ଚୁଜ୍ କରୁଛନ୍ କାଣା ପିନ୍ଧିବ। ଦେଖ, ଯେନ୍ଟା ପିନ୍ଧ ୟାର, ଲେକିନ୍ ଉପରେ ଜ୍ୟାକେଟ୍ ପିନ୍ଧିବ, ମତଲବ ସ୍ୱେଟର ପିନ୍ଧିବ ହେଲା, ଥଣ୍ଡା ଲାଗୁଛି ବାହାରେ। ତ ଗାଇସ୍, ମ୍ୟାଡ଼ାମ୍ ରେଡ଼ି ହେଇସାରିଲା ପରେ ବୁଲି ଯିବାର ଅଛି, ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହିବେ। A few moments later. ତ ଗାଇସ୍, ଗାର୍ଡେନ୍ ଭିତରେ ପହଞ୍ଚି ଗଲୁ ନା, ଗାର୍ଡେନ୍ ଭିତରକେ ଆସ୍ଲୁ ନା। ଆଉ ଏଟା ପାହାଡ଼ ଉପରେ ଗୋଟେ ବ୍ୟାକ୍ କ୍ୟାମେରା ତମକେ ଦେଖାସି, ପାହାଡ଼ ଉପରେ ଗୋଟେ ମନ୍ଦିର ଅଛି, ବହୁତ ହି ଖୁବସୁରତ ସିନ୍ ହେ, ତମକେ ବ୍ୟାକ୍ କ୍ୟାମେରା ଦେଖାସି। ତ ମୋର୍ ୱାଇଫ୍ ଚଢ଼ି ଚଢ଼ି ଯାଉଛନ୍, ଆଉ ଦେଖିପାରୁଥିବ ପାହାଡ଼ର ଉପରେ ମନ୍ଦିର ଅଛି, ଆଉ ବହୁତ ସାରା ଲୋକମାନେ ଅଛନ୍ ୟାର, ବହୁତ ଲୋକ ଅଛନ୍। ଆଉ ତଲ୍ ଆଡ଼େ ବି ବହୁତ ମସ୍ତ ସିନ୍ ଅଛି, ବହୁତ ଖୁବସୁରତ ଜାଗା ହେ ୟାର, ଗାର୍ଡେନ୍ ଏକ ସେ ଏକ ଗାର୍ଡେନ୍ ହେ। ଆଉ ମନ୍ଦିର ଉପରକେ ଯିମା ଏଛନ୍, ଦେଖିକରି ଆସ୍ମା। ଓଇ, କାଣା ହେଲା? ହେଁ? ହାରି ଲାଗୁଛେ କେଁ? ତ ଚଢ଼ୁଛନ୍ ତ ହାରି ଲାଗୁଛେ, ତ ହେଥିର୍ ଲାଗି କଥା କୁଥି ବି ନି ଫୁଟବା ନା ଟୁଣ୍‌ରୁ ମୋର୍ ୱାଇଫ୍‌ର। ହେଁ? ଆଉ ବୁଢ଼ୀ ମା ମାନେ ବିକୁଛନ୍ ଖାଇବା ଜିନିଷ୍ ମାନେ। ହଁ, ଖାନା ଗୋଟେ ଖାଉଁ ଭାଇ, ମୋକେ ଭୋକ୍ ଲାଗୁଛେ ନା। ଉପର ମୁଙ୍ଗଫୁଲି ନା? ମୁଙ୍ଗଫୁଲି କେତେ ଟଙ୍କା କି? 10-20 ଟଙ୍କା ନେବା, କେତେ ଟଙ୍କା? 10 ଟଙ୍କା କହୁଛନ୍ ମୁଙ୍ଗଫୁଲି। କେତେଟା? ଦୁଇଟା ନେମୁ କିରେ? ଦୋ ଦେ ଦୋ। ଆଉ ମନ୍ଦିର କେତେ ସାରା ଲୋକମାନେ ଅଛନ୍ ୟାର। ରେ ରେ। ଏଇଟା କାଣା ଅଛନ୍ ରେ ଏଇଟା? ମୁଇଁ ପାସରି ଗନି ନା ଏଇଟା। ହେଁ? ପାରା। ପାରା ମାନେ କେତେ ନି କେତେ ସାରା। ତ ମୁଙ୍ଗଫୁଲି କିନ୍ନୁ, ଆଉ ବୁଢ଼ୀ ମା ବିକୁଛନ୍ ମୁଙ୍ଗଫୁଲି। ଆଉ ଏବେ ଉପରକେ ଟିକେ ଯିମା, ଆଉ ଦୁଇ ଲୋକ୍ ବସିକରି ଖାଏମା। ଆଉ ପାରା ମାନେ କେତେ ନି କେତେ ସାରା ଅଛି, ମୁଙ୍ଗଫୁଲି ଖାଉଛି। ଇନର୍ କେତେ ଭଲ୍ ସିନ୍ ଦେଖା ଦେସି ୟାର। ଓ ଭାଇ, କେତେ ଖୁବସୁରତ ସିନ୍। ତ ମୋର୍ ୱାଇଫ୍ ବସି ପଡ଼ଲେ, ଆଉ ଏବେ ଖାଏମା। ବାକି ପାହାଡ଼ ଉପରକେ ପଲେଇ ଆସ୍ନୁ, ମନ୍ଦିର ଲଗେ ପଲେଇ ଆସ୍ନୁ। ଆଉ ବାକି ଇନ ମନ୍ଦିର ଅଛେ, ଲେକିନ୍ କିଛି ନା ଭଗବାନ ଭୂମି ଭିତରେ। ଆଉ ଏବେ ମୁଙ୍ଗଫୁଲି ଖାଏମା। ତ ଗାଇସ୍, ମନ୍ଦିର ଦେଖିପାରୁଥିବ, ଖାଲି ଉପରେ ଉପରେ ନା ଭଗବାନର ମୂର୍ତ୍ତି ମାନେ ଅଛି, ଆଉ ଭିତରେ କିଛି ବି ନି ନା। ତ ମୁଙ୍ଗଫୁଲି ଖାଇ ସାରନୁ ନା, ଏବେ ସୋସ୍ ବେଶୀ ଲାଗୁଛେ ୟାର, ପାନି ପୁନା ପିଇବାର। ଇଚ୍ଛା ଲାଗୁଛେ ପାନି ପିଇବାକେ, ଆଉ ମୋର୍ ୱାଇଫ୍କେ ବି ବହୁତ ଶୋଷ ଲାଗୁଛେ, ହେଥିର୍ଲାଗି ଚେକ୍ କରି ଆସିଛନ୍ ସେମାନେ। କାଣା ଅଛେ ବୋ ଇନ? ଆଇସ୍କ୍ରିମ୍, ଆଇସ୍କ୍ରିମ୍ ହରିଆ ମାନେ ଅଛନ୍। ତ ଆଇସ୍କ୍ରିମ୍ ଖାଏମା ଆଉ ମନ୍ ଶାନ୍ତି କର୍ମା ନା ବୋଲଛେ। ଶୋଷ ଯାଏସି ନା ଯେ ଆଇସ୍କ୍ରିମ୍ରେ ବି? ହେଁ? ତ ଆଇସ୍କ୍ରିମ୍ ଖାଏମା ଆଉ ଶୋଷ ଲାଗୁଛେ ଯେ ହେନ ବି ମତଲବ ଶାନ୍ତି ମିଲି ଯାଏସି ଯେ, ଶୋଷ ନି ଲାଗେ ହେତେ ବି ଆଇସ୍କ୍ରିମ୍ ଖାଇଲେ। ତ ଆଇସ୍କ୍ରିମ୍ ଖାଏମା, ଚଲ। କାଣା ଖାଇବ କହ? ହେଁ? या कौन कौन सा चॉकलेट है यार, एक बार बोल दे तो। कैंडी डिबेट कुल्फी, हाँ। चॉकोबार कुल्फी, कोल्ड चॉकलेट बटर वनीला कुल्फी। ସେଟା ଉପରଟା ଖାଏମା ବୋ। ସେ ଅମୁଲ ବାଲା ସେ ସାଇଡ଼୍ରେ ଅଛେ ଯେ। ହଁ, ହେନ୍ତାଟା, ହେନ୍ତାଟା, ହଁ। ନେଲେ ଇଟା ଖାଏମା, ଇଟା। ଇରେ, 60 ml vanilla, ହଇ। ହେଁ? ତ କୁଲଫି ଖାଏମୁ କହେଲେ ମୋର୍ ୱାଇଫ୍, ତାକର୍ ଫେଭରେଟ୍ ପରେ ବା କୁଲଫି। ତ କୁଲଫି ଖାଅ, କୁଲଫିରେ ଏକା ଶାନ୍ତି କର ନା, କାଣା କରବ ହେଲେ। ଏ ମୌସମ ତ ଏଇଛନ୍ ଟିକେ ବାଦଲିଆ ପାଗ କରିଦେଲା, ବର୍ଷା କରବା ଏନ୍ତି ଲାଗୁଛେ। ଆବେ ଟିକେ ଅଜୀବ ଲାଗୁଛେ। ବହୁତ ଖରା କରିଥିଲା ଗାଇସ୍, ଆଉ ବାଦଲିଆ ପାଗ କରିଦେଲା ନା, ବର୍ଷା ବର୍ଷି ବି ହେଇଯିବା। ତ ଜଲ୍ଦି ଜଲ୍ଦି ଯିବାର ଅଛେ। ଖାଅ, ଖାଅ, ଆଇସ୍କ୍ରିମ୍ ଖାଅ, ଜଲ୍ଦି ଜଲ୍ଦି ଖାଅ। ମୌସମ କେନ୍ତା କଲା ନା, ବର୍ଷା ହେଇଗଲା ବେଲେ କେନେ ବି ନି ପାରୁଁ। ବାକି ବ୍ୟାକଗ୍ରାଉଣ୍ଡ ଏକ ନମ୍ବର ଦିଖ୍ସି ୟାର ଇନରୁ। ଏକ ସେ ଏକ। ଏବେ ଖରା କରିଦେଲା। ଏ भैया, ये मौसम पागल हो गया है। କେତେବେଲେ ସଡନଲି ବାଦଲିଆ ପାଗ କରିଦଉଛେ, ଅନ୍ଧାର କରିଦଉଛେ, କେତେବେଲେ ସଡନଲି ଖରା କରିଦଉଛେ। ଇଆଡ଼େ ପୁରା କଲା କଲା କରିଦେଇଛେ, ଇଆଡ଼େ ବର୍ଷା ଟାଇପର, ଇଆଡ଼େ ଯେ ଖରା ହଉଛେ। ବାକି ଯିମା ନା ୟାର। ଏ ଭଗବାନ, ଜଲ୍ଦି ଖା ରେ, ଜଲ୍ଦି ଖା। କେନ୍ ଦେଶରୁ ପଲେଇ ଆସିଛନ୍ ଇମାନେ? କେନ୍ କେନ୍ ଦେଶରୁ ପଲେଇ ଆସିଛନ୍? ଯା ରେ ଯା, କଥା ଲାଗ ରେ। ଖାଙ୍ଗା ଖାଙ୍ଗା ଇଂଲିଶ ଥି। ତ ଗାଇସ୍, ଦେଖୁଛ, କାଣା କହୁଛେ ତାର ଭାଷା ଥି ଯିବ। କେନ୍ ଦେଶରୁ ପଲେଇ ଆସିଛନ୍ ଇମାନେ? ହେଁ? ନାଇଁ ଖାଅ ନା? କେନ୍ କେନ୍ ଦେଶରୁ ପଲେଇ ଆସିଛନ୍? ଇଟା ଗୋଟେ ବି କଲର୍ କଲର୍ ବାଲ୍ ହେଇଛେ। ଭିଡ଼ିଓ ବନଉଛେ। କେନ୍ ଦେଶରୁ ଆସିଥିବେ ରେ? ଗାର୍ଡନକେ ସବୁ ଲୋକ୍ ଆସୁଛନ୍, ସବୁ ଦେଶର। ବାକି ଯିମା ଚାଲ୍। ଏବେ ଆଉ ବାଦଲିଆ ପାଗ କରିଦେଲା। ତ ଏବେ ଯିମା ନା ଗାଇସ୍। ହଉତ ରହ ଜଲ୍ଦି ଜଲ୍ଦି। ଆଉ ଛୋଟ ଛୋଟ ଛୁଆମାନେ ଖେଲୁଛନ୍। ଆଉ ବୁଢ଼ୀ ମା ମାନେ ବିକୁଛନ୍ ମୁଙ୍ଗଫୁଲି ମାନେ। ମୁଙ୍ଗଫୁଲି ତ ଖାଏନୁ ନା। ଚଲ। କେନା, କେନା? ହେଁ? ଭିତର ଆଡ଼େ ଯୁଛ କାଏଁ? ଭିତର ଆଡ଼େ ଯିମୁ ବୋଇଲେ ବର୍ଷା ହେଇଯିବା ସାୟଦ। ହେଁ, ଯିମା ନା କି? ଭିତର ଆଡ଼େ ଯିମୁ ବୋଲିଥିନୁ, ବଟ୍ ନାଇଁ ଯାଇପାରୁ ନା ୟାର। ଏଇନ ଟିକେ ବ୍ୟାକଗ୍ରାଉଣ୍ଡ ଏକ ନମ୍ବର ଦିଶୁଛେ ଏବେ, ବ୍ୟାକଗ୍ରାଉଣ୍ଡ। ତ ଗାଇସ୍, ଦେଖିପାରୁଥିବ ପୁରା ମତଲବ ମୌସମ ୟାର, ମୌସମ କେନ୍ କେନ୍ ଦେଶର ଯେ, ମୌସମ ଏତ୍କି ଖରାପ କରିଦେଲା ନା, ପୁରା ବହୁତ ବର୍ଷା ହେବା ଏନ୍ତି ଲାଗୁଛେ, ପୁରା ବାଦଲିଆ ପାଗ କରିଦେଲା ନା। ତ ଯିମା ନା ୟାର ଏବେ, ବହୁତ ଖରାପ ମୌସମ କରିଦେଲା ନା, ବର୍ଷା ହେଇଗଲା ବେଲେ ଫସି ଯିମୁ ଆମେ ବସ୍ରେ ଯିବାଟା। ଆଉ ଭୁରି ଭୁରି ବି କରୁଛେ ନା, ओ भाई, फंस जाएगा हम लोग। କେନ୍ତା ଆରମ୍ଭ ରେ? ଓଇ। ହଁ, ଚାଲ, ଜଲ୍ଦି ଚାଲ। ତ ଗାଇସ୍, ଭିଡ଼ିଓରେ କଣ୍ଟିନ୍ୟୁ ବନି ରହିବେ ୟାର, ଆଉ ସବସ୍କ୍ରାଇବ୍ ଗୁଟେ ବି କରିଦେବେ। ତ ଫଟାଫଟ ଚାଲୁଛନ୍ ମୋର୍ ୱାଇଫ୍ ଏବେ। ବର୍ଷା ମୌସମ କରିଦେଲା ନା ଯେ ଜଲ୍ଦି ଜଲ୍ଦି ଯିମୁ ବୋଲଛନ୍। ବର୍ଷା କେତେବେଲେ କରି କରିଦେଲା ବେଲେ ଫସି ଯିମୁ ଆମେ। ତ ହେଥିଲାଗି ଜଲ୍ଦି ଯିବାକେ ପଡ଼ବା। ବାକି ସବୁ ବୁଲି ସାରନୁ ନା ୟାର। ଏବେ ମସ୍ତ ରୁମ୍ ଯିବାର ଅଛେ ଖାଲି। ଆଉ ଦେଖିପାରୁଥିବ, ହେଁ? ଇନ କେତେ ଖାନା ବାନା ଅଛି, ତାହେଲେ ଇଆଡ଼େ ତ। ସେ ସାଇଡ୍, ସେ ସାଇଡ୍ କଥା। ଆରେ ୟାର, ମୁଇଁ ଥୋଡ଼ି ନା ଦେଖିଥିନି, ଖାଇବାଟା ନାଇଁ ଇଆଡ଼େ। ହେଁ? ତ ନା, ଖୁବ୍ ରେଟ୍ ଅଛେ। ଜାନିଛ ଗାଇସ୍, ଆଇସ୍କ୍ରିମ୍ ଖେନୁ ଯେ 100 100 ଟଙ୍କା ନେଇଗଲା ଭିତରେ। 20 ଟଙ୍କିଆ ଆଇସ୍କ୍ରିମ୍କେ 100 100 ଟଙ୍କା ନେଇଗଲା, ମତଲବ ଭିତରେ ଏତ୍କି ରେଟ୍। हमारा पैसा गया, वेस्ट गया। ଆଉ ଭିତରେ ଓ ଭାଇ ଖତରନାକ ଅଛେ। ଚାଲ ମ୍ୟାଡ଼ାମ, ଭିତରରୁ ଯିମା ନା। ଆଉ ମୌସମ ବହୁତ ଖରାପ କଲା ନା, ବର୍ଷା ହେଇଗଲା ନା ଭୁରି ଭୁରି ବି। ଜଲଦି ଯିମୁ ଆମେ। ତ ଗାଇସ୍, ରୁମ୍‌କେ ପହଞ୍ଚବାକେ ଯାଉଛୁଁ। ଆଉ ବହୁତ ହାରି ତାକି ଲାଗୁଛେ ଭାଇ, ଗାର୍ଡେନରେ ଚାଲି ଚାଲି ବୁଲି ବୁଲି ମତଲବ ୱାଟ ଲାଗିଗଲା ନା। ତ ଗାର୍ଡେନ ଉପରେ ତ ଦେଖଲ ଏକା, ମତଲବ ପର୍ବତର ଉପରେ ମନ୍ଦିର ଗୋଟେ ଥିଲା, ବହୁତ ସୁନ୍ଦର ସିନ୍ ଥିଲା। ତ ଏବେ ରୁମ୍‌କେ ପହଞ୍ଚନୁ ନା, ଖାନା ଖୁନି ବନେଇ କରି ଖାଇ କରି ରେଷ୍ଟ କରବାର ଅଛି। ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହବେ ଗାଇସ୍। ତ ଗାଇସ୍, ବୁଲି କରି ଆସ୍ନୁ, ଆଉ ବହୁତ ହାରି ତାକେ ଲାଗଲା ୟାର, ମତଲବ ରାତି ହେଇଗଲା, ବହୁତ ରାତି ହେଇଗଲା। ଆସବାଟା ବହୁତ ଦୂର ଅଛି ନା, ହେଥିଲାଗି ମତଲବ 2 ଘଣ୍ଟା ଲାଗ୍ସି। ତ ଆନା ଜାନା 4 ଘଣ୍ଟା ହେଇଯାଏସି। ତ ହେଥିର୍ଲାଗି ଗାଇସ୍, ହାରି ଥାକି ବି ବେଶୀ ଲାଗଲା ୟାର, ବୁଲବାଟା, ଚଢ଼ବାଟା ପାହାଡ଼ ଉପରକେ। ତ ଗାଇସ୍, ଏବେ ଖାନା ଖୁନି ଖାଇକରି ମସ୍ତ ଟିକେ ରେଷ୍ଟ କରବାର ଅଛି। ତ ଗାଇସ୍, ଆଜିର ବ୍ଲଗ୍‌କେ ଇନ ଏଖା ଏଣ୍ଡ କରମା ନା। ତ I Hope ଆପଣମାନକେ ଇ ବ୍ଲଗ୍ ଭଲ୍ ଲାଗଲା। ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ ଗୁଟେ କରିଦେବ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଦେବ ୟାର। ତ ମିଲମା ନେକ୍ସଟ ବ୍ଲଗ୍‌ରେ। ତ thank you for watching the video. Bye bye, good night guys.